ଜୁହାର କରୁଛେ ଆଉ ସବକୁ ମୁଡ଼ିଆ ମାରୁଛେ। ମୁଇଁ ଆଜ୍ ଭାଷଣ ଦେବାର ଲାଗି କି ବକ୍ତବ୍ୟ ଦେବାର ଲାଗି ଠିଆ ନାଇଁ ହୋଇ। ମୁଇଁ ତ ଗାଁ ଗାଁରେ 1986-87 ମସିହାରୁ ଗାଁ ଗାଁରେ ମୁଇଁ ଭାଷଣ ଦଉଛେ, ଆପଣମାନେ ଶୁନୁଛନ୍, ଭାଷଣ ଦେବାର କାମ କରୁଛେ। ଯେତେବେଲେ କଂଗ୍ରେସ ଦଲର ସରକାର ନରସିଂହନାଥ ଗନ୍ଧମାର୍ଦ୍ଦନ ପାହାଡ଼କେ ଖଣି ଖୋଲବାର ଲାଗି ବିକି ଦେଇଥିଲା, ସେ ସମୟରେ ଗନ୍ଧମାର୍ଦ୍ଦନ ପାହାଡ଼ର ସୁରକ୍ଷା ଲାଗି, ନରସିଂହନାଥ ମନ୍ଦିରର ସୁରକ୍ଷା ଲାଗି ଯେନ୍ ଜନ ଆନ୍ଦୋଳନର ଶୁଭାରମ୍ଭ ହେଇଥିଲା, ଗାଁ ଗାଁ ଆମେ ସାଇକେଲ ମାଡ଼ିକିରି ଲୋକମାନଙ୍କର ପାଖକେ ଯାଉଥିଲା। ନରସିଂହନାଥରୁ ଭୁବନେଶ୍ୱର ତକ୍ ବି ସାଇକେଲ ଯାତ୍ରାରେ ଆମେ ଯାଇଛୁଁ। ଆଉ ନରସିଂହନାଥ ଗନ୍ଧମାର୍ଦ୍ଦନ ପାହାଡ଼କେ ସୁରକ୍ଷା ଲାଗି ଆମେ ସମସ୍ତେ ଏକଜୁଟ ହେଇକିରି ଗନ୍ଧମାର୍ଦ୍ଦନ ପାହାଡ଼ ନରସିଂହନାଥକେ ଆମେ ସୁରକ୍ଷା କଲା। ସେତ୍କି ଦିନୁ 35 ବରଷ ତଲୁ ମୁଇଁ ଗାଁ ମାନକୁ ବୁଲୁଛେଁ, ଗାଁରେ ଭାଷଣ ଦଉଛେଁ। ଆଜକା ମୁଇଁ ଭାଷଣ ଦେବାର ଉଦ୍ଦେଶ୍ୟରେ ଆପଣମାନଙ୍କର ସାମ୍ନାରେ ଠିଆ ନାଇଁ ହୋଇ। ମୋର୍ ସାମ୍ନାରେ ହଜାର ହଜାର ମା, ମଉସୀ, ଭଉଣୀ ମାନେ ଠିଆ ବସିଛନ୍। ମୋର୍ ବୟସ୍କ ବ୍ୟକ୍ତି, ମୋର୍ ଦାଦା ସମ୍ମାନର ହେବେ, କାକା ସମ୍ମାନର ହେବେ, ବବା ସମ୍ମାନର ହେବେ, ମୋର୍ ସାଙ୍ଗ ହେବେ, ମୋର୍ ନୁ ଛୋଟ ଭାଇ ମାନେ ହେବେ, ହଜାର ସଂଖ୍ୟାରେ ଅଛନ୍। ଇନ ଯେନ୍ ଉପନିର୍ବାଚନ ହଉଛେ, ନବୀନ ବାବୁ ଯେତେବେଲେ ଧାମନଗରରେ ହାରିଗଲେ, ଧାମନଗର ଇଲେକ୍ସନରେ ଭାରତୀୟ ଜନତା ପାର୍ଟି ଯେତେବେଲେ ଜିତିଗଲା, ଓଡ଼ିଶାର ମୁଖ୍ୟମନ୍ତ୍ରୀ ନବୀନ ପଟ୍ଟନାୟକଙ୍କର ମୁଡ୍ ଆଉ କାମ ନାଇଁ ଦେଲା। ସେ ଦିନେ ରାତିରେ ଶୋଇ ନାଇଁ ପାରଲେ। ଆର ଦିନେ ସବୁ ତାକର ଏମଏଲଏ ଆଉର ମନ୍ତ୍ରୀ ମାନକୁ ନବୀନ ନିବାସକେ ଡକାଲେ। ଆଉର ନବୀନ ନିବାସକେ ଡାକିକିରି ସବୁ ଏମଏଲଏ ମନ୍ତ୍ରୀ ମାନକୁ କହେଲେ ଯେ ଦେଖ, ଆମେ ଧାମନଗରରେ ହାରିଗଲା, ଏତ୍କିଟେ ପଇସା ଖର୍ଚ୍ଚା କଲା ଆମେ, ସବୁ ଏମଏଲଏ ମନ୍ତ୍ରୀ ମାନେ ରହେଲ, ସବୁ ସରକାରୀ ଅଫିସର ମାନେ ବି ଆମକୁ ସହଯୋଗ କଲେ, ତାର ସତ୍ତ୍ୱେ ଧାମନଗରର ଲୋକମାନେ ଭାରତୀୟ ଜନତା ପାର୍ଟିକେ ପଦମ ଫୁଲ ଚିହ୍ନରେ ଭୋଟ ଦେଇକରି ଜିତେଇ ଦେଲେ, ଆମକୁ ହରେଇ ଦେଲେ ଧାମନଗରରେ। ଆଉ ଆଜକା ମୁଇଁ ତମକୁ ହେଥିର୍ ଲାଗି ସବୁ ମନ୍ତ୍ରୀ ଆଉ ଏମଏଲଏ ମାନକୁ ଡାକିଛେ, ତମେ ସମସ୍ତେ ଯାଅ, ଭୁବନେଶ୍ୱରରେ କିହେ ନାଇଁ ବସ, ତମେ ସମସ୍ତେ ପଦମପୁରକେ ଯାଅ, ପାଇକମାଲ ଆଉ ଝାରବନ୍ଦକେ ଯାଅ। ଆର୍ ସେନ ଭାରତୀୟ ଜନତା ପାର୍ଟିରୁ ପ୍ରଦୀପ ପୁରୋହିତ ନିର୍ବାଚନରେ ଠିଆ ହେଇଛେ। ଗଲା 5 ବରଷ ଓଡ଼ିଶା ବିଧାନସଭାରେ ଏମଏଲଏ ଥିଲା ପ୍ରଦୀପ ପୁରୋହିତ। ଆଉ ଗଲା 5 ବରଷ ଓଡ଼ିଶା ସରକାରକେ ବିଧାନସଭା ଭିତରେ ଉଠବସ କରି ପକାଲା 5 ବରଷ ତକ୍। ଅନେକ ପ୍ରସଙ୍ଗ ବିଧାନସଭାରେ କହଲା, ଓଡ଼ିଶା ସରକାର ବାରମ୍ବାର ବିଧାନସଭାରେ ଆମର ସରକାର ଅପଦସ୍ଥ ହଉଥିଲା। ଆଉ ଯଦି ଫେର କାଲକା ପଦମପୁରର ଲୋକମାନେ ପ୍ରଦୀପ ପୁରୋହିତକେ ପଦମ ଫୁଲ ଚିହ୍ନରେ ଭୋଟ ଦେଇକରି ଜିତାବେ, ଇ 2 ବରଷ ଯେନ୍ ବିଧାନସଭା ଚାଲବା, ଇ 2 ବରଷ ବି ଆମର ସରକାରକେ ପ୍ରଦୀପ ପୁରୋହିତ ଘାଣ୍ଟି ଦେବା, ଅପଦସ୍ଥ କରିଦେବା, ବଦନାମ କରିଦେବା ସାରା ଓଡ଼ିଶାରେ। ଆଉ ସେଥିର୍ ଲାଗି ତମେ ଏମଏଲଏ ଆଉର ମନ୍ତ୍ରୀ ମାନେ ଯାଅ। 60ଟା ଏମଏଲଏ ଆସିଛନ୍, ବିଜୁ ଜନତା ଦଲର 60ଟା ଏମଏଲଏ ଆଉର 15ଟା ମନ୍ତ୍ରୀ ପଦମପୁର ଅଞ୍ଚଳରେ ଘର ଘର ବୁଲିକିରି ପ୍ରଚାର କରୁଛନ୍, ପ୍ରଦୀପ ପୁରୋହିତକେ ହରାବାର ଅଛେ ବୋଲିକିରି। ଆର୍ ମୁଇଁ ସେଇଥିର୍ ଲାଗି ଆପଣମାନଙ୍କର ପାସକେ ଆସିଛେଁ। ଏତେ ସଂଖ୍ୟାରେ ମା ମାନେ ଅଛନ୍, ମଉସୀ ମାନେ ଅଛନ୍, ଭଉଣୀ ମାନେ ଅଛନ୍। ଇ ଯେନ୍ ମନ୍ତ୍ରୀ ମାନେ ଆସିଛନ୍, 15 ଜଣ ମନ୍ତ୍ରୀ, 60 ଜଣ ଏମଏଲଏ ବିଜୁ ଜନତା ଦଲର, ଇ ଭୋଟ ସରିଗଲା, ଇମାନେ ନାଇଁ ରହନ୍। ଭୋଟ ସରିଗଲା, ଇମାନେ ଇ ଅଞ୍ଚଳ ଛାଡ଼ିକିରି ଭାଗି ଯିବେ। ଖୁଜଲେ ଆମେ କାହାକେ ନାଇଁ ପାଉ। ବିଜେପୁରରେ ବି ହେନ୍ତା କଲେ, ଭୋଟ ସରିଗଲେ, ଲୋକମାନେ ଖୁଜଲେ ତ ଲୋକମାନେ ନାଇଁ ପାଇଲେ। କିନ୍ତୁ ପ୍ରଦୀପ ପୁରୋହିତ ଆଜ୍ ଯେ ଆପଣମାନଙ୍କର ସାମ୍ନାରେ ଠିଆ ହେଇଛେ, ପ୍ରଦୀପ ପୁରୋହିତ କେନକେ ଯିବା? ମୋର ତ ଜନମ ପାଇକମାଲରେ ଆଏ, ଇ ଅଞ୍ଚଳରେ ଆଏ। ମୋର ଯଦି କେବେ ମୃତ୍ୟୁ ବି ଆସବା ମୋର ସାମ୍ନାକେ, ବଲେ ଇ ଅଞ୍ଚଳକେ ଆସବା ମୃତ୍ୟୁ ବି କେବେ ଯଦି ଆସବା ମୋର ନିକେ, ମୁଇଁ କେନକେ ଯିମି? ମୁଇଁ 35 ବରଷ ତଲୁ ଲୋକମାନଙ୍କର ସାଙ୍ଗେ ଅଛେ। ଗନ୍ଧମାର୍ଦ୍ଦନର ସୁରକ୍ଷାର ଆନ୍ଦୋଳନ ହଉ, ଚାଷୀମାନଙ୍କର ବିଭିନ୍ନ ପ୍ରସଙ୍ଗ ହଉ, କେନ୍ଦୁପତର ଶ୍ରମିକମାନଙ୍କର ପ୍ରସଙ୍ଗ ହଉ, ମୁଇଁ 35 ବରଷ ତଲୁ ଲୋକମାନଙ୍କର ସାଙ୍ଗେ ଅଛେ। ମୁଇଁ ଏମଏଲଏ ଥିଲେ ବି ଲୋକମାନଙ୍କର ସାଙ୍ଗେ ଅଛେ, ଏମଏଲଏ ନାଇଁ ଥିଲେ ବି ଲୋକମାନଙ୍କର ସାଙ୍ଗେ ଅଛେ। ସେଇଥିର୍ ଲାଗି ଆଜି ଇ ଯେନ୍ ନବୀନ ବାବୁ ଷଡ଼ଯନ୍ତ୍ର କରିକିରି ସବୁ ମନ୍ତ୍ରୀ ଏମଏଲଏ ମାନକୁ ଇନକେ ପଠେଇଛନ୍, ମୁଇଁ ତ କହେବାର୍ ଲାଗି ଚାହୁଁଛେଁ, ନବୀନ ପଟ୍ଟନାୟକର ତାକତ ନାଇନ ପ୍ରଦୀପ ପୁରୋହିତକେ ହରାବାର ଲାଗି। ଯଦି ଇ ଅଞ୍ଚଳର ଯେତେ ସଂଖ୍ୟାରେ ମା, ମଉସୀ, ଭଉଣୀ, ଭଦ୍ରମଣ୍ଡଳୀ, ଯୁବକ ମାନେ ବସିଛନ୍, ଯଦି ଆପଣମାନେ ପ୍ରଦୀପ ପୁରୋହିତକେ ଆଶୀର୍ବାଦ ଦେବେ, ଆପଣମାନେ ଆଶୀର୍ବାଦ ଦେଇକିରି, ପଦମ ଫୁଲ ଚିହ୍ନରେ ଭୋଟ ଦେଇକିରି ମତେ ଆଶୀର୍ବାଦ ଦେବେ। ନବୀନ ପଟ୍ଟନାୟକର ତାକତ ନାଇଁ ତାଙ୍କର ମନ୍ତ୍ରୀମାନେ ହରାବାର ଲାଗି। ହେଥିର୍ ଲାଗି ଆଶୀର୍ବାଦ ଦେବେ ବୋଲିକିରି ସମସ୍ତଙ୍କୁ ମୁଇଁ ଆଶୀର୍ବାଦ କାମନା କରିକିରି ଜୁହାର କରୁଛେ ଆଉ ସବକୁ ମୁଡ଼ିଆ ମାରୁଛେ। ଆପଣମାନେ ଆଶୀର୍ବାଦ ଦେବେ ବୋଲିକିରି ଆପଣଙ୍କର ପାଖକେ ଆଇଛେ। ମତେ ଆଜି ଖୁସି ଲାଗୁଛେ ଯେ ମତେ ଆମର କମଲ ଭାଇ, ଆମର ବଂଶୀ ଭାଇ, ମନୋରଞ୍ଜନ ଭାଇ, ସମସ୍ତଙ୍କର ଅନୁରୋଧ ଥିଲା ଯେ ଆଜ୍ଞା, ହେଲିକପ୍ଟର ଗୁଟେ ଆମର ଇ ଅଞ୍ଚଳକେ କେଭେ ନାଇଁ ଆସବାର, ତେଲ୍ ଘାଏ ପହୁଞ୍ଚାବେ। ମୁଇଁ କହିଲି, ଖାଲି ହେଲିକପ୍ଟର ନାଇଁ ଆସେ, ହେଲିକପ୍ଟର ତ ଆସବା ଇ ଅଞ୍ଚଳକେ, ହେଲିକପ୍ଟର ସାଙ୍ଗେ ଭାରତୀୟ ଜନତା ପାର୍ଟିର ସେ ଯଶସ୍ୱୀ ନେତାମାନେ ବି ଆସବେ ଇ ମଞ୍ଚକେ। ବୈଜୟନ୍ତ ପଣ୍ଡା ନାଁ ସାଙ୍ଗେ ସମସ୍ତେ ପରିଚୟ ଅଛୁ, ଭାରତୀୟ ଜନତା ପାର୍ଟିର ରାଷ୍ଟ୍ରୀୟ ଉପାଧ୍ୟକ୍ଷ ଅଛନ୍, ନରେନ୍ଦ୍ର ମୋଦିଙ୍କର ଯେ ପ୍ରଧାନମନ୍ତ୍ରୀ ଅଛନ୍, ତାଙ୍କର ସବୁଥିରୁ ପ୍ରିୟ ନେତା ହିସାବରେ ବୈଜୟନ୍ତ ପଣ୍ଡା ମହୋଦୟ ପୂର୍ବତନ ସାଂସଦ ଅଛନ୍। ଇନ ଆମର ଗହଣରେ ଡକ୍ଟର ସମ୍ବିତ ପାତ୍ର ଏବେ ତାଙ୍କର ବକ୍ତବ୍ୟ ଦଉଥିଲେ। ସମ୍ବିତ ପାତ୍ରକେ କିଏ ନାଇଁ ଚିହ୍ନି ଦୁନିଆର ବୋଲି କଥା ନାଇଁନ। ଟିଭି ସାମନାରେ ଯେତେବେଲେ କଂଗ୍ରେସ ଦଲ ବାଲେ ବସିଥିସନ୍, ବିରୋଧୀ ଦଲ ପକ୍ଷ, ବିରୋଧୀ ଦଲ ପକ୍ଷର ମୁହଁକେ ବନ୍ଦ କରବାର ଲାଗି ଯେନ୍ ସାମର୍ଥ୍ୟ ଅଛେ, ସେ ସାମର୍ଥ୍ୟ ଡକ୍ଟର ସମ୍ବିତ ପାତ୍ରଙ୍କର ପାଖେ ଅଛେ। ଆଜକା ଟିଭିରେ ଆମେ ଦେଖୁଥିଲୁ, ଆଜକା ବିଲାସପୁର ଗାଁକେ ଆସିଛନ୍।